ହାଏ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଇଟା ହଉଛେ ଜନ୍ମାଷ୍ଟମୀର ଭିଡିଓ, ଯେନ୍ଟା କି ଜନ୍ମାଷ୍ଟମୀ ଦିନ ମୋର୍ ମା ରାକ୍ଷୀ ବାନ୍ଧିଥିଲା ଦୁହି ଭାଇକେ, ଯେନ୍ଟା କି ଯେନ୍ ଭିଡିଓ କି ମୁଇଁ ଜନ୍ମାଷ୍ଟମୀ ଭିଡିଓରେ ନାଇଁ ଦେଇ, ଇଟା ସେପାରେଟ୍ ଦଉଛେଁ। ତ ମୋର୍ ମା ନାଇଁ କେଁ ଦୁହି ଭାଇକେ ଇଟା ଜନ୍ମାଷ୍ଟମୀ ଦିନ ରାକ୍ଷୀ ବାନ୍ଧିଥିଲା। ଆଉ ଆମର୍ ସାନ୍‌ଟା ଥିଲା ଫାର୍ଷ୍ଟ ରାକ୍ଷୀ, ଯେନ୍ଟା କି ରାକ୍ଷୀ ଦିନ ନାଇଁ ବାନ୍ଧି। ଆଉ କାଁ ହେଲା ନାଇଁ ବାନ୍ଧି, ସେଟା ଆପଣମାନେ ଭିଡିଓରେ ଦେଖିଛନ୍, ଜାନିଛନ୍। ମୁଇଁ ମୋର୍ ଭାଇକେ ରାକ୍ଷୀ ବାନ୍ଧିଥିଲି, ମୋର୍ ମା ଦୁହି ଜଣକୁ ନାଇଁ ବାନ୍ଧି। ତାପରେ ଇଟା ଜନ୍ମାଷ୍ଟମୀ ଦିନ ଇଟା ମୋର୍ ମା ଦୁହି ଜଣକୁ ବାନ୍ଧି ଦଉଛେ। ଜନ୍ମାଷ୍ଟମୀ ଦିନ ବହୁତ୍ ଜଣଙ୍କର୍ ଘରେ ରାକ୍ଷୀ ନାଇଁ ଗଲେ ସେମାନେ କାଁ କରସନ୍, ଜନ୍ମାଷ୍ଟମୀ ଦିନ ବି ରାକ୍ଷୀ ବାନ୍ଧସନ୍, ଆଉ ନୂଆଖାଇ ଦିନ ବି ରାକ୍ଷୀ ବାନ୍ଧସନ୍। ଯେନ୍ ଦିନ ରାକ୍ଷୀ ବାନ୍ଧିଲେ ଚଲବା, ଜନ୍ମାଷ୍ଟମୀ ହଉ କି ନୂଆଖାଇ ହଉ, ରାକ୍ଷୀ ବାନ୍ଧିଲେ ଚଲବା। ତ ଇଟା ଫାର୍ଷ୍ଟ ରାକ୍ଷୀ ମୋର୍ ମା ବାନ୍ଧୁଛେ ଆମର୍ ସାନ୍‌ଟାକେ। ଆଉ ସେ ଆକ୍ଚୁଆଲି ତାହାକେ ଆମେ ସେପାରେଟ୍ ନାଇଁ ବସେଇ, କାରଣ ସେ କାଁ କରସି, ହେ ନିଆଁ ଯେନ୍ ଦୀପ ଜଲୁଛେ ହେଟାକେ ଘିଚି ଯାଏସି, ହେଥିର୍ଲାଗି ତାହାକେ ଅଲଗା ନାଇଁ ବସେଇ। ଆର୍ ବଡ଼ଟାକେ ବୋଇଲି କି ତୁଇ ତାହାକେ କୁଲେ ଧର୍ ବୋଇଲି, ବେଲେ ସେ କୁଲେ ଧରିଥିଲା। ଫେର୍ ବି ସେ ଘିଚି ହଉଥିଲା, ସେ ମାନେ ସେ ଥାଲିକେ ଯିବାର୍ ଲାଗି, ଘିଚବାର୍ ଲାଗି। ତ ଦେଖୁନ୍ ଦୁହି ଜଣଙ୍କର୍ ରାକ୍ଷୀ। ଆଉ ବଡ଼ଟା ବି ଯେତେବେଲେ ଆମର୍ ବାବୁର୍ ସାଙ୍ଗର୍ ହେଇଥିଲା, ତାହାକେ ବି ହେନ୍ତା ମିନିମମ୍ 8, 9, 10 ମାସ୍ ହେଇଥିଲା ନ, ଆଉ ରାକ୍ଷୀ ଆସିଥିଲା, ଫାର୍ଷ୍ଟ ରାକ୍ଷୀ। ସେତେବେଲେ ବି ମୁଇଁ ଆସିଥିଲି ଇନକେ ବେଲେ ନାଇଁ କେଁ, ସେଟା ପରେ ମୋର୍ ମା ଫାର୍ଷ୍ଟ ବଡ଼ଟାକେ ବି ମୋର୍ ମା ଫାର୍ଷ୍ଟ କରି ରାକ୍ଷୀ ବାନ୍ଧିଥିଲା। ମୋର୍ ମା ହାତୁନ ଦୁଇ ଭାଇ ଫାର୍ଷ୍ଟ ଫାର୍ଷ୍ଟ ରାକ୍ଷୀ ବାନ୍ଧିଲେ। ମୋର୍ ମା ଭାଇ ଜୁନ୍ତା ବି କରସି ଦୁଇ ଜଣକୁ, ଦୁଇ ଜଣକୁ ମାନେ ବଡ଼ଟାକେ କରସି, ଇଥର ସାନ୍‌ଟାକେ ବି କରବା, କାରଣ ଆର ବର୍ଷ ଭାତ୍ ନାଇଁ ଖାଇଥାଇ, ଆଉ ଇଥର ତ ଭାତ୍ ଖାଇଲାନ, ତାହାକେ ଭାଇ ଜୁନ୍ତା ବି କରମା ମୋର୍ ମା ଇଥର। ତ ଦେଖୁନ୍, ଇଟା ରାକ୍ଷୀ, ଫାର୍ଷ୍ଟ ରାକ୍ଷୀ। ଆଉ ସେ ତାର୍ ମାନେ ବାନ୍ଧିଥିଲା, ବାକି ଖୁଲିଗଲା। ଅଲଗା ଛୁଆମାନେ ହେନ୍ତା ଘିଚିକିରି ଫିକି ଦେସନ୍, ହେନ୍ତା ଘିଚି ଘୁଚା କରି ନାଇଁ ଫିକି, ଆଉ ବାନ୍ଧିଥିଲା, କଲେ କଲେ ବସିଥିଲା ହେଟା। ଦେଖୁନ୍, ଆରୁ ତାର୍ ହାତେ ଯୁଡ଼େ ରାକ୍ଷୀ ବାନ୍ଧି ଦେଇଥିଲା, ବୋଲେ ଦୁଇ ରାକ୍ଷୀ ଥିଲା, ବାକି ତାର୍ ତାର୍ ହିଟିକିରି ପଡ଼ିଗଲା, ସେ ନିଜେ ନାଇଁ ଘିଚି କରି ଫିକି। ତ ଦେଖୁନ୍, ଇଟା ଦୁହି ଜଣକୁ ଇଟା ମୋର୍ ମା ରାକ୍ଷୀ ବାନ୍ଧିଦେଲା। ତାପରେ ଇଟା ଆଜି ଆଲତି ଟିକେ ଦେଇଦେବା ଆଉ ଦୁହି ଜଣକୁ। ଆଉ ଇଟା ଦେଖୁନ୍, ତିନ୍ହି ଜଣ ଇଟା ବସିଛନ୍। ଇଟା ଫଟୋ ଦୁଇ ଚାରିଟା ଉଠାଲି ଫଟୋ। ଆଉ ଇଟା ହେଟା ଦେଖୁନ୍, ଘିଚି ହଉଛେ ହେଟା, ତାମାନେ ହେ ଦୀପ ନିକେ ଯିବାର୍ ଲାଗି। ଆଉ ମୋର୍ ମା ହେଟା, ରିଲ୍ ବନାବାର୍ ଲାଗି ମୁଇଁ ଇଟା କରିଥିଲି ଭିଡିଓ ବେଲେ ଇଟା ଏନ୍ତା ହେଇଯାଇଛେ କ୍ୟାମେରା। ଆଉ ଇଟା ସେ ପୁରା ସେ ଦୀପକେ ଘିଚି ଯିବାର୍ ଲାଗି ନାଇଁ କେଁ ସେ ପୁରା ରେଡ଼ି ତାମାନେ। ତାପରେ ଇଟା ଦେଖୁନ୍, ଇଟା ହେଲା ଆମର୍ ଜନ୍ମାଷ୍ଟମୀ ଆର ଦିନ ଭିଡିଓ, ମାନେ ଜନ୍ମାଷ୍ଟମୀ ସୋମବାର ଥିଲା, ମଙ୍ଗଳବାର ଦିନ ଭିଡିଓ। ଆଉ ଆମର୍ ଘରେ ଇଟା ଶ୍ରାଦ୍ଧ ଥିଲା ମୋର୍ ମାମାର, ମୋର୍ ମାମା ମାନେ ମୋର୍ ବାପାର ମା'ର ଶ୍ରାଦ୍ଧ ଥିଲା। ବେଲେ କାହାକେ ନାଇଁ ଡାକିନ। ଆଉ ଇଟା ହେଲା ମୋର୍ ବାପାର୍ ଭଞ୍ଜା, ମାନେ ମୋର୍ ଝିଅର୍ ପୁଅ, ଆଗରୁ ଭିଡିଓରେ ବି ଦେଖେଇଛେଁ। ତାହାକେ ଏକଲା ଡାକି କରି ନାଇଁ କେଁ ମୋର୍ ମା ରନ୍ଧା ବଢ଼ା କରିଥିଲା, ଅରୁଆ ଭାତ୍ ଭୁତି ସବୁ ରନ୍ଧା ବଢ଼ା କରିଥିଲା। ଆକ୍ଚୁଆଲି ତ ଇଟା ଦେଖୁନ୍, ଆମର୍ ଆଡ଼େ ଏନ୍ତା କରସନ୍, ଗୁଡ଼୍ ଧୁଇ ଦେସନ୍, ତାପରେ ଫୁଲ୍ ଚନ୍ଦନ୍ ମଖେଇ ଦେସନ୍, ଆଉ ଜାଣା ହଉ, ଗାମଛା ହଉ କି ଧୁତି ହଉ କି ଯାହା ହଉ ଦେସନ୍। ତ ଇଟା ଦେଖୁନ୍, ଇଟା ମୋର୍ ଝିଅର୍ ପୁଅ ଆସିଥିଲା ଏକଲା। ତାପରେ ଇଟା ଦେଖୁନ୍, ତାହାକେ ଇଟା ଭାତ ଭୁତି ମୋର୍ ମା ବାଢ଼ିଦେଲା ସବୁ। ଆଉ ଇଟା ଭିଡିଓ ବନଉଛେ, ହସୁଛେ ସେ। ଇଟା ଫେର୍ ଷ୍ଟାର୍ଟ କଲାନ ବୋଲୁଛେ ଆର୍ ହସୁଛେ। ତ ଇଟା ଦେଖୁନ୍, ଇଟା ହେଇଥିଲା, ମୋର୍ ମା ରାନ୍ଧିଥିଲା ଅରୁଆ ଭାତ, ଡାଲି ଆଉ ଫୁଲକୁବି ଆଲୁ ତରକାରୀ, ଆମିଳ, ଖିରି ଆଉ ଚିପ୍ସ କରିଥିଲା, କଦଳୀ ଆଉ ଆମର୍ ବାଇଗଣ ଏନ୍ତା କରି ଚିପ୍ସ କରିଥିଲା। ତ ଇଏ ଖାଇସାଇଲା ଯେନ୍ତା ଆମେ ତାପରେ ସମସ୍ତେ ଖାଇଲୁଁ। ବାହ୍ମୁନ୍ ପହେଲା ଖାଇବାର୍ କଥା ବଏଲେ ହେଥିର୍ଲାଗି। ତ ମୋର୍ ବାପା, ମାନେ ମୋର୍ ଝିଅ ଘର ବି ପାଖେ ପାଖେ ଅଛନ୍, ଆମର୍ ସୋନପୁରରେ ନ ଅଛନ୍ ବଏଲେ ହେଥିର୍ଲାଗି ଏମାନେ ମାନେ ବି ପ୍ରାୟ ପଲେଇ ଆଏସନ୍। ଆଉ ତାପରେ ଇଟା ଦେଖୁନ୍, ଇଟା ବାବୁ, ବଡ଼ ବାବୁ ନିକେ ନଉଛେଁ ଭିଡିଓ ଗା, ସେ ନାଇଁ ଗାଧିଥାଇ। ତ ଇଟା ଶୁଇଥିଲା, ଖଟ୍ ତ ଅବସ୍ଥା ଯାହା କରୁଛେ ଯେ କହନ୍ ନାଇଁ ନେ। ଇଟା ମୋବାଇଲ୍ ଦେଖିକିରି ଇଟା ଶୁଇଥିଲା। ଏ ମୋର୍ ମୋବାଇଲ୍ ଦେଖୁଛେ, ମୁଇଁ ମୋର୍ ଆପା ଥି ଟିକେ ଭିଡିଓ କରିଦଉଛେଁ। ସେ ମୋବାଇଲ୍ ଦେଖଲେ, ହେତେବେଲେ ଦେଖୁଥିଲା ବେଲେ କିନି ନାଇଁ ଦିଏଁ ବୋଲୁଥିଲା ବେଲେ, ହେଥିର୍ ଲାଗି ତାହାକେ କାଣା କାଣା ବୋଲୁଛେ ଇଟା ମତେ, ଚାଲ୍ ଗାଧବୁ ବୋଇଲି ଯେ ହେଟା। ଆର୍ ଇଟା ହେଇ ଦିନ ରାତିର୍ ଭିଡିଓ, ମାନେ ମଙ୍ଗଳବାର୍ ଦିନ ରାତିର ଭିଡିଓ। ଆଉ ଇଟା ଇଏ ବସିଥିଲା ଆର୍ ସାନ୍‌ଟାକେ ସେ କିନି ସେ ସବୁଆଡ଼େ ପଲେଇ ଯାଉଛେ, ରଙ୍ଗି ରଙ୍ଗି ପଲେଇ ଯାଉଛେ ସବୁଆଡ଼େ ବୋଇଲେ ମୋର୍ ଭାଇ ତାହାକେ ହେଟା ଚଉକିନ ଠିଆ କରିଦେଲା, ସେ ବସିଥିଲା ପଡ଼ିଯିବା ବୋଲିକି। ଆର୍ ସେ ଘାଏ ଖେଲ୍ଲା ଆର୍ ଏଥର କାନ୍ଦି ବସ୍ଲା ଏଥରକ, ହେନ୍ତା କରୁଛେ। ଆର୍ ସବୁଆଡ଼େ ଯଦି ଘାଏ ତାହାକେ ତଲେ ଛାଡ଼ିଦେଲେ ପୁରା ସିଧା ଆମର୍ ରନ୍ଧା ଘରକେ ଯାଉଛେ, ଗ୍ୟାସ୍ ପାଇପ୍ ଘିଚ୍ବା, ସେନେ ମୋର୍ ମା ଭାତ୍ ରଖିଥିସି ଗଞ୍ଜ, ସେ ଭାତ୍ ଗଞ୍ଜେ ହାତ୍ ବୁଥି ଦେବା, କଂସା ଗିନା ଫିକିଦେବା, ଡବା ଫିକିଦେବା। ଏବେ ଇହାଦେ ହେନ୍ତା କରୁଛେ ବୋଇଲେ ଏଟା ସେ ମୋର୍ ମା କାଣା ଗୁଟେ ରାନ୍ଧୁଥିଲା କି କାଣା ଗୁଟେ କରୁଥିଲା, ତାହାକେ ନେ ବଏଲା ଯେ। ମୁଇଁ ଇଟା କାଣା କରୁଥିଲି ବେଲେ ନାଇଁ କେଁ, ତାହାକେ ମୋର୍ ମା ନେଇ ପାଏଲା, ସେ କାଁ କରିଛେ, ସେ ଚଉକିନ ଠିଆ କରିଦେଇଛେ, ଆର୍ ସେ ବସି ଦେଇଛେ, ଆର୍ ଟିକେ ଗଲେ ସେ ରଡ଼ବା, ଆଉ ବେଲେ ସେ ଚଉକିନ ଠିଆ ହେବା ଏଟା। ହେ, କାନ୍ଦଲାନ ବେଲେ ସେ ଏଟା ଉଠବା ତାପରେ। ତାପରେ ଇଟା ଦେଖୁନ୍, ଇଟା ମୋର୍ ମା ହେଇ ଦିନ ରାତି, ମଙ୍ଗଳବାର୍ ଦିନ ରାତିରେ ପରଟା କରିଥିଲା। ଶ୍ରାଦ୍ଧ ଥିଲା ବେଲେ ରୁଟି ନାଇଁ କରେ ବଏଲା, ଆଉ ପରଟା ଇଟା କରୁଥିଲା ବେଲେ ଇଟା ଭିଡିଓ। ଆଉ ମୋର୍ ମା ପୁରା ତେଲ୍ ଦେଇକିରି ପରଟା ଏନ୍ତା କରସି, ପୁରା ଖାଲି ଫୁଲି ଫୁଲି କରିଥିସି ପୁରା। ଆଉ ହେଥିର୍ ଲାଗି ମୋର୍ ମାକେ ରୁଟି ଆଉ ପରଟା ତୁଇ କର୍ ବୋଲସି। ଆଉ ତାମାନେ ବେଲା, ବାଡ଼ି ଆର୍ ବେଲା ପିଢ଼ା ଗୁଟେ ଏନ୍ତା ଜିନିଷ୍ ଯେ ଅଲଗା ଲୋକର୍ଟା ୟୁଜ୍ କଲେ ଗୁଟେ ଅଲଗା ଲାଗ୍ସି ବଏଲେ ନାଇଁ କେଁ, ମୋର୍ ମା ବେଲ୍ସି, ମୁଇଁ ସେକ୍ସି। ଆଉ ଇଟା ମୋର୍ ମା ଇଟା ବେଲିଥିଲା, ନିଜେ ସେକିଥିଲା ଇଟା, ସେ ବାବୁକେ ମୁଇଁ ଧରିଥିଲି। ଆଉ ଇଟା ଆମର୍ କଥାବାର୍ତ୍ତା ଚାଲିଛେ, ଆମର୍ ସବୁବେଲେ କଥାବାର୍ତ୍ତା ଏନ୍ତା ଚାଲିଥିସି ନ। ତାପରେ ଇଟା ଦେଖୁନ୍, ଇଟା ଆକ୍ଚୁଆଲି ସୋମବାର ଦିନର୍ ଭିଡିଓ। ତାକେ କୃଷ୍ଣ ବେଶ ଭୁଷି କରି ସାରଲି, ଆର୍ ମୁଇଁ ହେଟା ସିଙ୍ଗାର ମାଖିଛେ ତାଲି ବି, ଆର୍ ମୁଇଁ ସେ ବଡ଼ଟାକେ ବେଶ କରୁଥିଲି। ଆର୍ ଇ କାଁ କରିଛେ, ଆମେ ଭାବି ବି ନାଇଁ ଥାଇ ପଲାବା ବୋଲି। ଆର୍ ଇ ଦେଖୁନ୍, ଟୁଙ୍ଗ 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 ଏଟା ଉପରକେ ଛୁଟୁଛେ ପୁରା ପାଉଁ ଚଢ଼ି ଚଢ଼ି। ତାମାନେ ଆମେ ଇଟା ଭାବି ବି ନାଇଁ ଥାଇ ପଲାବା ବୋଲିକିରି। ଆମେ ସେ ବାଟର୍ କବାଟ୍ ଦେଇ ଦେଇଛୁଁ, ବାଟ୍କେ ପଲାବା ବୋଲି, ବାକି ସେ ମହାଶୟ କାଁ କରିଛନ୍, ସେ ପୁରା ଚଢ଼ି ଚଢ଼ି ପୁରା ଉପରକେ ଚଢ଼ି ଯାଇଛନ୍ ପୁରା। ଇଟା ଦେଖୁନ୍, ଟପ୍ ଟପ୍ ଚଢ଼ି ଯାଉଛେ ଇଟା। ମୁଇଁ ଦେଖୁଛେଁ ପଛାଡ଼େ, ଆମର୍ ବଡ଼ଟାକେ ଠିଆ କରିଦେଲି। ଆର୍ ମୁଇଁ ଦେଖୁଛେଁ ଇଟା, ମୋର୍ ମା ରନ୍ଧା ଘରେ ଥିଲା ବେଲେ ନାଇଁ କେଁ, ମୋର୍ ମା ଏଟା ବଏଲା କି ଦେଖିଆ କେନ୍କେ ଗଲାନ, ଦେଖିଆ ବଏଲା ବେଲେ ଇଟା ଫେର୍ ଦେଖି ଆଇଲି ବେଲେ ସେ ଉପରକେ ପାଉଁଛକେ ପୁରା ଚଢ଼ି ଯାଇଛେ ପୁରା। ଇଟା ଚଢ଼ି ଯାଉଛେ ତାର୍ ତାର୍। ତାର୍ ଡର ଭୟ କିଛି ନାଇଁ, ପଡ଼ିଯିମି କିଛି ନାଇଁ। ସେ ପୁରା ଟପ୍ ଟପ୍ ଚଢ଼ି ଯାଇଛେ ଉପରକେ, ପୁରା ହେ ଉପରକେ ପଲେଇଥିଲା। ତାପରେ ଏଟାକେ ବାବୁକେ ବୋଇଲି, ଇଆଡ଼େ ଦେ, ମୁଇଁ ଇନ ଠିଆ ହେଇଛେଁ ବୋଇଲି ବେଲେ ସେ ଫେର୍ ସିଆଡ଼ୁ ଫେର୍ ଦେଲା। ତ ଆଜି ଭିଡିଓ କେନ୍ତା ଲାଗଲା କହେବେ ଆପଣମାନେ।